ହ୍ୟାଲୋ, ହାଏ, ଜୁହାର, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଜି କଥା ହେମା ଭୀଷ୍ମଙ୍କର ବିଷୟରେ, ଦେବବ୍ରତ। ରାଜା ଶାନ୍ତନୁ ଦିନେ ଗଙ୍ଗାକେ ଯେନ୍ତା ଭେଟିଥିଲେ, ଏନ୍ତା ସତ୍ୟବତୀକେ ବି ଭେଟଲେ। ଦିନେ ଏନ୍ତା ଯାଉଥନ୍, ସତ୍ୟବତୀ ନଦୀରେ ବସିଥନ୍। ସତ୍ୟବତୀ ହଉଛନ୍ ଦାସରାଜଙ୍କର ଝିଅ। ଯେତେବେଲେ ରାଜା ଶାନ୍ତନୁ ସତ୍ୟବତୀକେ ବିବାହ ପ୍ରସ୍ତାବ ଦେସନ୍, ସେତେବେଲେ ସତ୍ୟବତୀ ମୋର୍ ପିତା ଜାନବେ ବୋଲିକରି କହେଲେ। ରାଜା ଦାସରାଜଙ୍କର ପାଖକେ ଯାଏସନ୍। ଦାସରାଜ ସେତେବେଲେ କହେସନ୍ କି ସତ୍ୟବତୀର କୁଣ୍ଡଲୀରେ ତ ମାନେ ତାର୍ ପୁଅ ଯିଏ ଜନ୍ମ ହେବା, ତାର୍ ରାଜଭୋଗ କରବାର୍ ଲେଖା ହେଇଛେ। ସେଥିର୍ଲାଗି ଯଦି ତମେ କଥା ଦେଇ ପାରବ ଯେ ସତ୍ୟବତୀର ପୁଅ ଫ୍ୟୁଚରରେ ରାଜା ହେବା ବୋଲିକରି, ସେତେବେଲେ ମୁଇଁ ସତ୍ୟବତୀକେ ବିହା କରାମି। ତ ରାଜା ଶାନ୍ତନୁ ତ ମାନେ ଦେବବ୍ରତକେ ଘୋଷଣା କରି ଦେଇଥିସନ୍ ଅଲରେଡ଼ି। ତ ସେମାନେ କହେବେ କି ଯିଏ ଇ ଦୁନିଆକେ ଆସବାର୍ ବି ନାଇଁ ତାଲି, ତାକର୍ ଲାଗି ମାନେ ମୁଇଁ ଭୀଷ୍ମ, ମାନେ ଭୀଷ୍ମ ତ ତାକର୍ ନାଁ ନାଇଁ ହେଇଥାଲି, ଦେବବ୍ରତକେ ମୁଇଁ ମାନେ ଇଟା ନାଇଁ କରିପାରେ ବୋଲିକରି, ଯେନ୍ ରାଜା ଯଦି ଯିଏ ଜନମ୍ ନାଇଁ ହେଲା ଲୋକକେ ମାନେ ରାଜ୍ୟଭାର ଟେକବା ଆଉ ତମର୍ ଟୁକେଲ୍କେ ନେବା ବୋଲେ ନେବା, ତମେ ରଖିଥ ବୋଲବେ।